Hello guys, welcome back to my new channel. ସ୍ୱାଗତ କରୁଛେ ଭାଇମାନେ, ଜିଏନ୍ ଦେଶୀ ବ୍ଲଗ୍ ସ୍ୱାଗତ କର। ତ ଭାଇମାନେ, ଦେଶିଆ ବ୍ଲଗ୍ ଆଜି ତ ଦେଖୁଥିବେ ଭାଇମାନେ, ଆଜି ଦିୱାଲୀ ପରବ ହଉଛି ଆମର ଗାଁରେ। ତ ଭାଇମାନେ, ଏବେ ତ ଭାଇମାନେ ବର୍ତ୍ତମାନ ଦେଖୁଥିବେ, ପାଖାପାଖି ଘଣ୍ଟେ ଅଧେ କି 2ଟା ହେଇଥିବ। ତ ଭାଇମାନେ, ଯିବା ଦେଖବା, ଏବେ ବିରି ରୁବା ରୁବି ଚାଲିଛି। ତ ଦେଖ, ଏଇଠି ଆମର ଦୁଇଟା ମାମାର ବେଟି ମାନେ ଅଛନ୍ତି ବାଟେ। ଏଇ ଦେଖା ରେ। ତ ଭାଇମାନେ ଦେଖ, ବିରି ରୁବା ରୁବି ଚାଲିଛି। ଆଉ ଏଇପଟେ ଅଛି ଦୁଇଟା ମାମାର ଚି ବେଟି ମାନେ ଅଛନ୍ତି। ତ ଏଇ ବାଟେ କୁକୁଡ଼ା ଫୁକୁଡ଼ା ତ ତୋଲା ତୋଲି ଚାଲିଛି। ଭାଇମାନେ ଦେଖୁଥିବେ, ଆମର ଭାଇ ଏଟା ଗରମ କରାହେଇଛି। ତ ଭାଇମାନେ, ଭିଡ଼ିଓଟା କଣ୍ଟିନ୍ୟୁ ରୁହ, ଭଲ ଲାଗିଲେ ଲାଇକ୍ କର, ସେୟାର କର, କମେଣ୍ଟ କର। ତ ଭାଇମାନେ, ତ ଆଜି ତ ଦିୱାଲୀ ପରବ ଭାଇମାନେ ଜାଣୁଥିବେ, ତ ମୁଇଁ ଆମର ଗାଁର ଦୃଶ୍ୟଟା ଦେଖାଇବି ଦେଶିଆ କଲଚର ହିସାବରେ। ତ କୋଉ କୋଉ ଜାଗାରେ କେନ୍ତି କେନ୍ତି ରିଆକ୍ସନ୍ ହଉଛି, ଆଜ ସନ୍ଧ୍ୟାରେ ଜଣା ପଡ଼ବ ଭାଇମାନେ। କୋଉ କୋଉ ଆଜି ତ ଜାଣିଥିବେ ଆମର ଦେଶିଆ ପରମ୍ପରା ହିସାବରେ ଦିୱାଲୀ ପରବ, କୋଉ କୋଉ ତ ଦେଶୀ ମଦ ପିଇଥିବେ ଆଉ ଇଂଲିଶ ବି ପିଇଥିବେ। ତ ସେଟା ଦେଖବ ତ ଜଣା ପଡ଼ବ। ଆରେ ଦେଖନ୍ତୁ, ତ କଣ୍ଟିନ୍ୟୁ ରୁହ। ତ ଭାଇମାନେ ଦେଖବ ଅଶୋକ। ତ ଏପଟେ ଅଛି ଆମର ଏପଟେ ଦୃଶ୍ୟଟା, ଆମର ନାନୀ ବି ଆସିଲା, ଆମର ଜୋଇଁଟା ଏଇଠି ଶୋଇଛି। ତ ଆମର ବେବି ମା ଅଛି, ବେବି ମା ଆଇ ଗୋଟେ କରିଦେ ରେ ଅଶୋକ, ଆଇ ଗୋଟେ କର ଅଶୋକ, ଆଇ ଗୋଟେ କର। ଆଇ ଗୋଟେ କରିଦେ। ଦେଖୁଥିବ ଭାଇମାନେ, ଆମର ଅଶୋକ ବେଶୀ ଦିନଠୁ ବ୍ଲଗରେ ଆଇଲା, ତ ଦେଖ କେନ୍ତି ହେଇଛି। ଆଇ ଗୋଟେ କରିଦେ ବେଟା। ଆଇ ଗୋଟେ କରିଦେ। ଗାଇସ୍ ମାନକେ ଆଇ ଗୋଟେ କରିଦେ। ଲାଜ ନାଇଁ ବାର ରେ। ହଁ, ଆଇ ଗୋଟେ କରିଦେ। ହଁ, ତ ଭାଇମାନେ, ତ କଣ୍ଟିନ୍ୟୁ ରୁହ। ଆଜି ଦିୱାଲୀ ପରବ ଟିକେ ଆମ ଗାଁ ଭିତରେ ଟିକେ ଦୃଶ୍ୟ ଦେଖାଇବି, ତ ମୁଁ ଯାଇନାହିଁ ତା ଏବେ। ତ ଗାଇସ୍, ଆମେ ଏବେ କେନେ ବାହାରଲୁ ଦେଖବାସ୍, ତମେ ଆଗେ ରୁଆ। ତ ଦେଖବାସ୍, ଆମେ ଏବେ କହିକେ ନାଇଁ ପାରୁ, ତ ଆଗେ ଯିବୁ, ତମେ ଦେଖତେ ରୁଆ, ତେବେ ଜାଣବାସ୍ ଆମେ କାଇଟା କା ଯିବୁ। ଆଚ୍ଛା, ତ ଭାଇମାନେ କଣ୍ଟିନ୍ୟୁ ରୁଆ। ତ ଯିବୁ ଏବେ ବାଇକ୍ ତାନ ଚେଗଲି, ଦେଖବାସ୍ ଏବେ ଆମର ଗାଁର ଦୃଶ୍ୟ ଏବେ ଦେଖବାସ୍ ଏମିତି ଗଲା କାଳି କାଳି। ଟିକେ ଆମେ ଗାଁ ଭିତରେ ଗଲେ ସବୁ କିଛି ଜଣା ପଡ଼ସି, ଆଜି କେନ୍ତି ରିଆକ୍ସନ୍ ଅଛି, କାଏ କଣ ବାଟେ କେନ୍ତା। ତ ଯିବୁ ଭାଇମାନେ, ଏବେ ଗାଡ଼ି ଆମର ଜୋଇଁର ଗାଡ଼ି ଚେଗଲି, ଆମର ଜୋଇଁ ଗାଡ଼ି ଦେଖବାସ୍, ମୋର ଗାଡ଼ି ତ ଏଇ ବାଟେ ଗଲା ଅଛି, ନୂଆ ଗାଡ଼ି ଆନଲି ଦେଖବାସ୍, ସ୍ପ୍ଲେଣ୍ଡର ପ୍ଲସ୍ ମାଇଲେଜ୍ ଗାଡ଼ି। ତ ଭାଇମାନେ ଦେଖବାସ୍ ଏବେ 125, SP 125ର ଗାଡ଼ି ଚେଗଲି। ଦେଖୁଥିବେ, ମାଛ୍ ପାଇଁ ଆସିଛୁ, ମାଛ୍ କାଟା କାଟି ଚାଲିଛି। ତ ଭାଇମାନେ ଦେଖ, ଆଉ ଦିୱାଲୀ ପରବରେ ତ ଦେଖ ଏମିତି କାଟୁଛନ୍ତି। ଦିଦି, ଏ ଦୁଇଟା ତୁଲ। ଦୁଇଟା କାଟ ଦେ। ଦୁଇଟା କାଟ। ଭେବଲି ଗଲା ନା ଆଜି ମାର। ନାଇଁ କେନ୍ତା? ଭେବଲି ଗଲା। ହଁ, ଦୁଇଟା ଭାଇମାନେ ଦେଖୁଥିବେ, ଦୁଇଟା ସବୁ ଥୋଇଛନ୍ତି, ଆମେ ତାକୁ ତୁଲା ତୁଲି କରବୁ। ଆଦେ ଗୋଟେ ପାଣି ପାଣା ଆଣା ଆଣି ଗଲା। ତ ସେ ଗୋଟେ ସବୁ ଆମର କାଚା ପନିପରିବା ଅଛି। ତ ଭାଇମାନେ ଏବେ କାଟା କାଟି କରିବୁ, ଦେଖୁଥିବେ କେନ୍ତି କେତେ କିଲୋ କେନ୍ତି ଅଛି। ତ କିଲୋଟା ତ ବରଫ ମାଛ 200 ଅଛି। ତ ଦେଖବ ଏବେ ତୁଲା ତୁଲି କରିବୁ। ତ ଦେଖ, ଆର୍ ମାମା ବି ଅଛି। କୁହା ହୋ, ଆମର ୟୁଟ୍ୟୁବ୍ ଫ୍ୟାମିଲି ଟିକେ କହିଦିଅ, ମୁଁ କହିଦିଆସ। ହଁ, ଆଜି ଦିୱାଲୀ ପରବ ଲାଗି କାଇ କାଟା ସବୁ ଲୋକବାକ କେନ୍ତା ଆଇଲା, କାଇ ନାଇଁ। ଆଜି ରିଆକ୍ସନ୍ ଟିକେ କହିଦିଅ, କେନ୍ତା ହେଇସି ସନ୍ଧ୍ୟା ପର୍ଯ୍ୟନ୍ତ। ହଁ, କହିବାଟା ପାଣି କ୍ଲିୟର ପାଣି ଆଣା ହେଲା। ଦେବା 1.5 କିଲୋ ହେଲା, ସବୁ ଏଇଟା କାଟା କାଟି ଚାଲିଛି। ତମେ ଦେଖ କେନ୍ତି ଚାଲଲା ଆମର କାଟା କାଟି। କେନ୍ତାଟା ବାଛିବାର ଥିଲେ ଯେନ୍ତା ଖେଡ଼କ ଦେଲେ ବାଛିବି ବାଛିବି ହେଲେ କଣଟା? କଣ କଣଟା? ମୋରଟା। ଏଇଟା ଆର୍ ଏଇଟା ଦୁଇଟା କାଏ? ଦେଖ, ବୁଲକା ବୁଲକି ନାଇଁ କରା, ଏ ଦେ ନା, ତୁଳିବି ଦିଦିରା ଗ୍ୟାରେଣ୍ଟି, ତୁଳିବା। ତ ଭାଇମାନେ ଏବେ ମାଛ କସଲେଟା ଟିକେ ଚାଣେ ଚାଣେ କଞ୍ଚୁଛନ୍ତି, ତ ଦେଖବା ଆଡ଼େ କେନ୍ତି। ତ କେନ୍ତା ଘିଚରି ଦେବା। ପଛର ବାସି ଦିନିଆ ନାଇଁ କିଲୋ? ବାସି ଦିନେ ମୁଇଁ ପଇସା ଧରଲି, ଏ ମାଛ କାଟଲା, ତେବେ ତ ସମାନ ପଇସା ମିଲଲା, ଗଲା। ଆଗର ଦିନେ କେତେ ଗଲା? 800 ଟଙ୍କା ଘାଟା ହେଲା। ଦେଖନି, ଦିଦି ମାନେ ଏନ୍ତା ବେବଲି କାଟା କା ଦିଦି ତେବେ? ନାଇଁ ରେ, ପଛ କାନି ସବୁ କାଢି କାଢି ନେଲେ। ନାଇଁ, ଏନ୍ତି ନାଇଁ ଦିଦି, ତମେ ଖାଟବ ବୋଲେ, ଶୁନ, ତ ଖାଟବ ବୋଲେ ଘୋଟଲା ତୁଲି କରି ଖାଟବା କଥା କି ନାଇଁ? ହଁ। ବେବଲି ହେଲେ ହବ କି? ବେପାର ଟିକେ ବେବଲି ନାଇଁ। ପଇସା। ଫୁଲ ନା ଏଇଟା ଆସିବେ। ଫୁଲ ଏଇଟା ଦିରା। ଫୁଲ ନାଇଁ, ଘରେ ଆକା ଫୁଲ, ଫୁଲ ନାଇଁ। ଦିଦି, ଇଟା ହେବା କଥା, ଆଖି ସିନା ଇଟା ହେବେ ନାଇଁ, ଖାଟବା ଲୋକ ମାନେ। ଫୁଲ ତ ଇଟା ହେବେ କଥା। କାରଟା କାଢି ନେ। କାରଟା ନା ଇଟା। ସେଟା ସବ୍ ପ୍ୟାକିଂ ହେଇଗଲା। ଆର୍ ଝିଲି ଗୋଟେ ଭର୍ତ୍ତି କରିଦେବେ। ତ ଭାଇମାନେ, ଆମରଟା କମ୍ପ୍ଲିଟ୍ ହେଇଗଲା, ମାଛ କଟାକଟି ଚାଲଲା, ସେ ପ୍ୟାକିଂ ଚାଲିଛି। ତ ଯିବା, ହେବେ ଯିବା, ଆମେ ପଇସାଟା ପେମେଣ୍ଟ କରିଦେବା, କେତେ ହେଇଛି ହେଲେ। ତ ତ ଗାଇସ୍, ଦେଖୁଥିବେ ଆଜି ନେକ୍ସଟ ଦିନ, ଦିଆଲି ପରବ ବାସି ଦିନ ଦେଖୁଥିବେ ଆମେ ବୁଲବା ପାଇଁ ଆସିଛୁ ଏପଟେ। ଏଇଟା ଆମର ଗାଁ ଭିତରେ ସିନ୍ଟା। ମାମା, ଜୁହାର ହୋ ସତରା। ଟିକେ କହିଦିଆ ହୋ। ଏ ଆମର ଏଡା ପିଲା ରିଗଲ ଅଛି, ଆଜି ରିଆକ୍ସନ ଆମ ଗାଡ଼ିନେ ବସି ଦେଲଛି। କାଲି ଦେଖବାସ୍ ୟୁଟ୍ୟୁବ। ଦେଖବାସ୍। ତ ଆରେ ଗୋଟେ ମନ ଲଗାଇଲା। ତ ଗାଇସ୍, ଆମେ ଦିଆଲି ପରବ ଗାଏ ବୁଲବୁ ଆଛେ, ଦେଖବାସ୍ ଆମର ବଞ୍ଜି ଘରେ ଆଳୁ। ଏ ଖୋଲୋ। ଭିତରେ ଭିତରେ ହଉଥିଲା। ତ ଭାଇମାନେ, ଆମେ ଘରେ ଆଇଲୁ, ଏବେ ଟିକେ ଦେଖବାସ୍ ଏନ୍ଜୟ କରବୁ। ଆଇ ଗୋଟେ କର ରେ। ହଁ, ଏଇଟା ଆମର ଟକି। ଏବେ ପିଠା ପିଠି ରାନ୍ଧବାଟା ସରଲା କି ନାଇଁ ହେଲେ। ତ ଭାଇମାନେ, କଣ୍ଟିନ୍ୟୁ ରୁହ ଦିଲ ସେ। ତ ଆଜି ନେକ୍ସଟ ଦିନ ଯେତେ ଆମେ ଦିଆଲି ପରବ କଞ୍ଚା। ଦାଦି, ହଁ, ନାଚ, ନାଚ, ହଁ, ହଁ, ଜୋର ଦାଦି। ହଁ, ତାର ଯିବୁ, ହଁ। ହଁ? ହଁ, ଆସିବି ଯେ, ଆସିବି ଯେ, ଯ। ହଁ? ହଁ, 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 ହଁ। ଫୁଲ୍ ଏନ୍ଜୟ କରବୁ ଏଇଟା। ହଁ। ହଁ। ହାଲେ, ହାଲେ, ଠିକ୍ ଅଛି। ଠିକ୍ ଅଛି। ହାଲେ, ହାଲେ। ତ ଭାଇମାନେ, ଦେଖୁ ଆଜି ଆମର ବାଜା ମରି ବାଜାଉଛନ୍ତି, ସେ ଗୋଟେ ଜାଗା। ଆଜି ଆମର ଦେଶୀ ହିସାବରେ କଲଚର।